ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ତ ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ତ ଆଜି ଥମ୍ବନେଲ୍ ଦେଖି ତ ଜାନି ଯାଇଥିବେ ଯେ ଆମେ କାଣା ବିଷୟରେ କଥା ହେବାର୍ ଯାଉଛେଁ। ତ ଆଜି ହଉଛେ ଗାଇସ୍, ଯେନ୍ଟା କି ଆମର୍ ଗଣେଶ ପୂଜା। ତ ଆପଣମାନକେ ମୋର୍ ତରଫରୁ ଗଣେଶ ପୂଜାର ଅଭିନନ୍ଦନ। ତ ଆଜି ଆମେ ଯେତେବେଲେ 10th ପଢୁଥିନୁ 2019ରେ ବନ୍ଦପଡ଼ା ଶ୍ରୀ ଅରବିନ୍ଦ ସ୍କୁଲରେ, ତ ଆମକେ ଆଜି ଗୁଟେ ବୋଲେ ସ୍ପେଶାଲ ଗେଷ୍ଟ ହିସାବେ ଡାକିଛନ୍। ତ ଆମେ ଏବେ ଘରୁ ମୁଇଁ ବାହାରି ଗଲିନେ ଯିବାର୍ ଲାଗି। ତ ଚାଲ, କାଣା କାଣା ହଉଛେ ଆଜି ପ୍ରୋଗ୍ରାମରେ ମୁଇଁ ଦେଖାମି। ତ ଏଇଟା ବାହାରି ଗଲିନ ଗାଇସ୍ ଯିବାର୍ ଲାଗି। କାଣା କର୍ମା? ତ ଗାଇସ୍, ମୁଇଁ ଘରୁ ଗୁରା ତ ବାହାରି କରି ଏତେ ପଲେଇ ଆସିଲି ନା ବନ୍ଦପଡ଼ାକେ, ଆର୍ ବନ୍ଦପଡ଼ାକେ ପହଞ୍ଚି ଗଲିନ ନା। ଇଟା ହଉଛେ ଆମର୍ ଅରବିନ୍ଦ ସ୍କୁଲ, ଯେନ୍ଟା ଆମକେ ଡାକିଥିଲେ। ତ ପୂଜା ପୂଜି ଆମେ କରିଦେଇ ସାରିଲା ପରେ ଏଇନା ବହୁତ ପିଲାମାନେ ଖାଇବାର୍ ଲାଗି ବସି ଯାଇଥିଲେ ନା। ପୁରୀ, ତରକାରୀ, ସିଙ୍ଗଡ଼ା, ମିଠା ମାନେ ବହୁତ କିଛି ଦେଇଥିଲେ। ତାପରେ ଖେଇ ଖୁଆ ସାରିଲା ପରେ ପିଲାମାନେ ଏନ୍ତା ବୁଲୁଥିଲେ, ଆମକେ ଗେଷ୍ଟ ହିସାବେ ଡାକିଥିଲେ, ତ ଆମକେ ବୁଲେଇ ବୁଲା ଦେଲେ। ତାପରେ ଗାଇସ୍, ଆମେ ଫେର୍ ସେ ପଲେଇ ଆଇନୁ ଏଇଟା ଆମର୍ ଘରକେ। ଘରକେ ପଲେଇ ଆଇଲା ପରେ ଦେଖନ୍, ଏଇଟା ଯେନ୍ଟା କି ଗଣେଶ ପୂଜାର ପୂଜା ଚାଲିଥିଲା। କାଏଁ କି ବୋଇଲେ ବାହ୍ମଣ ଆଜ୍ଞା ଟିକେ ଲେଟ୍କେ ଆସଲେ, ତ ଏଇଟା 12ରୁ 1 ହେଇଯାଇଥିଲା ନା। ତ ସବେ ଏଇଟା ପୂଜା ନଡ଼ିଆ ନୁଡ଼ି ଚୁପି ସାରିଲା ପରେ ଏବେ ଦେଖ ଫାଲ୍ କରୁଛନ୍, କାଏଁ କି ପ୍ରସାଦ ବନାବେ ପଡ଼୍ସି। ଆରୁ ଆପଣମାନେ ଆପଣଙ୍କର ମାନଙ୍କର ଆଡ଼େ ବି ଏନ୍ତା କରସନ୍ ବୋଇଲେ ଜରୁର କମେଣ୍ଟ ମାଧ୍ୟମରେ ଟିକେ ଜନାବେ। ଆରୁ ଆପଣମାନକେ ଆମର୍ ତରଫରୁ ଆଡ଼ଭାନ୍ସ ନୂଆଖାଇ, ଆରୁ ନୂଆଖାଇ ଲାଗି ଆପଣମାନକେ ମୁଇଁ ବହୁତ ବହୁତ ଶୁଭେଚ୍ଛା ଆରୁ ଅଭିନନ୍ଦନ ଜଣାଉଛେଁ। ତ ଗାଇସ୍, ଆମେ ଏଇଟା କରି ସାରିଲା ପରେ ଟିକେ ବୋର୍ ହେଇଗନୁ, ତ ଏଇଟା ତାସ୍ ଟିକେ ଖେଲି ଦଉଛୁଁ। ତାସ୍ ପୁସା ଟିକେ ଖେଲି ସାରିଲା ବାଦ ଆମେ ପଲେଇ ଆନୁ ରାନ୍ଧବାର୍ ଲାଗି କିଛି। ରାନ୍ଧବାର୍ ଲାଗି ବୋଇଲେ ଯେନ୍ଟା କି ଆଜି ଦାଏଲ୍, ପନିର୍, ଚିପ୍ସ, ପାପଡ଼ ହଉଥିଲା। ତ ମକେ ଆଜି ରାନ୍ଧବାର୍ ଥିଲା ଯେନ୍ଟା କି ଛତି। ତ ଏଇଟା ମସଲା ବନଉଛେଁ ଦେଖ। ଫାଇନାଲି ମସଲା ଘାଟି ଘୁଟା ବି ଦେଇକରି ରେଡ଼ି କରିଦେନି ନା। ତାପରେ ଯେତେବେଲେ ରାନ୍ଧି ରୁନ୍ଧା ସାରିନି ତ ମୋର୍ କାକା ଆସ୍ଲା, ମୋର୍ କାକା ବି ମୋକେ ଟିକେ ହେଲ୍ପ କଲା ତରକାରୀ ବନାବାରେ। ତ ଦେଖ, ଏଇଟା ସେ ନିଜେ ଘାଟୁଛେ। ତରକାରୀ କେନ୍ତା ହେଇଛେ କମେଣ୍ଟ ମାଧ୍ୟମରେ ବତାବ। ହେନ୍ତା ନୂଆ କରି ଶିଖୁଛୁଁ ହୋ, ତ ରାନ୍ଧି ରୁନ୍ଧା ଦେଖୁଛୁଁ, କାଏଁ କି ଘରର୍ ଲୋକ୍ କହେସନ୍ ରାନ୍ଧି ରୁନ୍ଧା ଜାନସ ବୋଲି। ତ ରାନ୍ଧି ରୁନ୍ଧା ସାରିଲା ବାଦ ହେଟା ଯେନ୍ଟା କି ସବେ ବସିଗଲେନ ଖାଇବାର୍ ଲାଗି। ଆମେ ଯେନ୍ଟା କି ଦୁଇ ତିନିଟା ମୋର୍ କାକା ଦାଦା ମାନର୍ ସାଙ୍ଗେ ଆମେ ମିଶିକରି ଏଇଟା ଟିକେ ଦଉଥିନୁ। ତ ଦେଖିନିଅନ୍, ଏଇଟା ହଉଛେ ଆମର୍ ଫ୍ୟାମିଲିର ନଜାରା, ଏନ୍ତା କିଛି ଥିଲା, ଯେନ୍ଟା କି ସବେ ବସିକରି ଖଉଥିଲେ। ଆରୁ ଏଇଟା ଯେନ୍ଟା କି ଦେଖ ମୋର୍ କାକା ଯେନ୍ଟା କି ଭାତ୍ ଦଉଥିଲା, ଏଇଟା ବି ମୋର୍ କାକା ଏ, ଯେନ୍ ମାନେ କି ଭାତ୍ ଦଉଥିଲେ। ଏଇଟା ଯେନ୍ଟା କି ମୋର୍ ଫ୍ୟାମିଲିର ଯେନ୍ ମେମ୍ବର ମାନେ ସବୁ ବସି ଯାଇଥିଲେ ଖାଇବାର୍ ଲାଗି, କାଏଁ କି ମୋର୍ ମା ମାନେ ତ ନି ବସିଥିଲେ, ମୋର୍ ମା, ମୋର୍ ବଡ଼ ମା, ମୋର୍ କାକା, ମୋର୍ ଦାଦା, ମୋର୍ ବେଇ ମାନେ ଯେନ୍ ମାନେ ନି ବସିତେ, ଏଇଟା ମାନେ ବାହାରେ ଅଟକିଥିଲେ। ଏଇଟା ମୋର୍ ବହେନ୍ ମାନେ ଯେନ୍ଟା କି ଦେଖୁଛନ୍। ତାପରେ ଏବେ ଖାଇ ଖୁଆ ସାରିଲେନ ସବେ, ତ ଏବେ ମୋର୍ କାକି, ମୋର୍ ବଡ଼ ମା, ମୋର୍ ମା ମାନେ ସବୁ ବସି ଗଲେନ। ଏଇଟା ମୋର୍ ଭାଇ ମାନେ ବି ଦଉଛନ୍, ମୋର୍ ଦାଦା ମାନେ ସବେ ଦଉଛନ୍। କାଏଁ କି ବୋଇଲେ ଆଜି ଗଣେଶ ପୂଜାର ଆମେ ଗୋଟେ ଫ୍ୟାମିଲିରେ ସବେ ଗୋଟେ ସାଙ୍ଗେ ଖାଇସୁଁ। ତ ଗାଇସ୍, ଆପଣମାନେ ଦେଖିକି ତ ଜାନି ଯାଉଥିବେ ନା, ଯେନ୍ଟା କି ଆମେ ରାତି ଭାତ ବୁଆ ଖାଇ ସାରିଲା ପରେ 9 ବଜେ ଆମେ ଗୋଟେ ପ୍ରୋଗ୍ରାମ, ଡ୍ୟାନ୍ସ ପ୍ରୋଗ୍ରାମ ହଉଥିଲା ଆମର୍ ଗାଁ ପାଖେ, ଯେନ୍ଟା କି କଣ୍ଡ୍ରେଇରେ। ତ ମୁଇଁ ମୋର୍ କାକା ମାନର୍ ସାଙ୍ଗେ ପାଞ୍ଚ ଲୋକ୍ ଆମେ ବାହାରି ଗନୁ ଯେନ୍ଟା କି ଦେଖବାର୍ ଲାଗି। ଏଇଟା ଯେନ୍ଟା କି ମୋର୍ ବହେନ୍ ମାନେ ବହୁତ ଭଲ୍ ନାଚୁଥିଲେ। ତ ଆପଣମାନେ ବି ଦେଖିପାରୁଥିବେ, ଯଦି ଡ୍ୟାନ୍ସ ବି ଭଲ୍ ଲାଗଲା ବୋଇଲେ ଜରୁର କମେଣ୍ଟ ମାଧ୍ୟମରେ ଟିକେ ଜନାବେ। ଆରୁ ଭିଡ଼ିଓକେ କଣ୍ଟିନ୍ୟୁ ରହନ୍, ଆରୁ ଭିଡ଼ିଓ ଯଦି ଭଲ୍ ଲାଗଲା ବୋଇଲେ ଜରୁର ଲାଇକ୍ ସବସ୍କ୍ରାଇବ୍ ଗୋଟେ କରବେ। ଆପଣମାନଙ୍କର ପ୍ୟାର ଆର୍ ସପୋର୍ଟ ନିହାତି ଦରକାର।